ହେ ଭାଇ ବହେନ୍ ମାନେ, ମୋର୍ ବିଶ୍ୱାସ କର ଟିକେ। ମୁଇଁ ଯାଇଥିଲି ମୋର୍ ଦୋସ୍ତ ନିକେ। ମୋର୍ ମା ବାପ୍ ପ୍ରୁଫ୍ ଦେବେ। ମୋର୍ ମା ବାପ୍ ପ୍ରୁଫ୍ ଦେବେ। ଯେନ୍ ମାନେ ଆମର୍ ଯୋଡ଼ିକେ ନେଇକରି ଖୁସ୍ ହଉଥିଲେ କି ନି, ସେମାନେ ମାନେ ଏଛେନ୍ ମତେ କହୁଛନ୍ କି ମୁଇଁ ମୋର୍ ଦୋସ୍ତକେ ମାରିଦେନି ବୋଲି। ଆଉ ମୋର୍ ଜୀବନ ଥିଲା ରେ। ଆର୍ ଯଦି କିଏ ଭାବୁଛ କି ଆଲେକ୍ସ ଡରିଗଲା ଆର୍ ସବୁ କହୁଛେ ଏନ୍ତା ବୋଲିକରି, ଭଗବାନ ଅଛେ ଆର୍ ମୋର୍ ଦୋସ୍ତ ଅଛେ ମୋର୍ ସାଙ୍ଗେ। ମୁଇଁ କିଛି ନି କରି କରି ବି ମତେ ଏତେ କଥା ଶୁନବାର୍ କେ ମିଲୁଛେ, ମୁଇଁ ଫିର୍ ବି କାହାର କଥାକେ ଧ୍ୟାନ ନି ଦେବାର୍, କାଏଁ ଯେ କି ମୁଇଁ ଜାନଛେ ମୁଇଁ କିଛି ନି କରି। କହୁଛେଁ ଯେ ତମେ ଯେ ଯାହା କହୁଛ କହ, ତମକୁ ଜୁହାର କରୁଛେଁ, ମାନ, ଯେ ଯାହା କହୁଛେ ମାନ, ବାକି ୱିଥ୍ ପ୍ରୁଫ୍ ମାନ। ମୁଇଁ ନି କହବାର୍ କି କିଏ ମୋର୍ ନାଁରେ ଠକଲା କି କିଏ କାଣା କରିଦେଲା। ମୁଇଁ କାଁ କରି କେନ୍କେ ଲୁକି ନି ଯାଏଁ, ମୁଇଁ କାଁ କରି ଚୁପ୍ ପଡ଼ିଯାଏଁ, ମୁଇଁ କାଁ କରି ଚୁପ୍ ପଡ଼ିଯାଏଁ, ସବେ ଭାବ। ମୁଇଁ ମୋବାଇଲରେ ସବୁ କଲ୍ ପୋଲିସ କରୁଅଛେ ନା ତମେ। ଭାଇ ଶୁନ ତ, ମୋର୍ ମୋବାଇଲ ନିଅ। ମୁଇଁ ତ କହୁଛେଁ, ମୁଇଁ ଚାହୁଁଥିଲି ଯଦି ପୁଲିସ କେସ୍ ହେତା ବେଲେ କିନି ଭାଇରସ୍ ଯଦି, କାଁ କାଣା ବୋଲଛ ଏଇଟା? ତୋତେ ମାଡ଼ ଦରକାର। ହଁ ଭାଇ, ତମକୁ ଯେନ୍ତା ଠିକ୍ ଲାଗ୍ବା। ହଁ, ରୁବିର୍ ଜାଗାରେ ମୁଇଁ ଥିତି ବେଲେ ବି କିନି ଯଦି ମୋର୍ ବହେନ୍ ସାଙ୍ଗେ ବି ହେନ୍ତା କିଛି ହେଇଥିତା ନା, ତ ମୁଇଁ ବି ଚୁପ୍ ପଡ଼ିକରି ନି ବସିଥିତି। ହେଲା। ଆରୁ ମୁଇଁ, ଦେଖ ଭାଇ, ମୁଇଁ ପୁରା ବିନ୍ଦାସ ଲୋକ୍। ମତେ ଯେ ପଚରାଲେ ବି ମୁଇଁ ସତ୍ ହି କହେମି। ଦେଖ, ମୁଇଁ କହୁଛେଁ, ଫ୍ରେଣ୍ଡସିପ୍ କାଣା ମୁଇଁ ରୁକସାନା ନୁ ଜାନିଛେଁ। ଆମର୍ ମେସେଜେସ୍ ମାନେ ବି ଥିବା, ଆମେ ପୁରା ଧୁମ୍ ଖେଚଡ଼୍ ମଜାକ୍ ହେସୁଁ, ବହୁତ ହଉଥିଲୁ, ବହୁତ ଖେଚଡ଼୍ ମଜାକ୍ ହଉ ଆମେ। ଆରୁ ଚିଟ୍ ପଟ୍ କେ ଆମେ ସବୁବେଲେ ସେ ଯେନ୍ ବି ପ୍ରଡ୍ୟୁସର୍ ବି ମତେ କହେବେ କାମ୍ ଲାଗି କିନି, ବେଲେ ମୁଇଁ ପହଲା ରୁକସାନା ନାଁ ନେମି, ସାର୍, ସେ ପ୍ରମୋସନ୍ ଭଲ୍ କରସି। ଆମେ ବହୁତ ଭଲ୍ ମିଶୁଁ, ଆରୁ ସେ ବେଶୀ ଚାର୍ଜ ନି କରେ ଏନ୍ତା, ଆରୁ ସେ ଭଲ୍ କାମ୍ କରସି ଏନ୍ତା ସେନ୍ତା ପୁରା। ହଁ ଭାଇ, ଯେ ଯେନ୍ତା କହୁଛ କହ, ମୁଇଁ ଶୁନୁଛେଁ, ହେଲା। ଆଉ ମୁଇଁ ମୋର୍ ସହେବାର୍ ସୀମା ଟପି ଗଲାନ ଆକ୍ଚୁଆଲି, ସବକର୍ କଥା ଶୁନି ଶୁନି ତ, ହେଥିର୍ ଲାଗି ଲାଇଭ୍ ଟିକେ ଆଇଲି। ଆରୁ